ହେଲୋ, ହାଏ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ ଭିଡିଓ କେ ଆପଣ ମାନକେ ସ୍ୱାଗତ କରୁଛୁଁ। ତ ଦେଖି ପାରୁଥିବ ଏଟା କାଣା ଖେଲୁଛନ୍ ଯେ ଏଟା बच्चे लोगन पूरी तरह से पूरे मतलब कि फैमिली मिल कर के ये लूडो खेले जा रहे हैं। हमर गुड़िया रानी, यहाँ पर हम लोग खेल रहे हैं दोनों गुड़िया रानी। ନା ମା, ଦେଖିଦିଅ ତ ବେଟା, ହେଲୋ କହିଦିଅ ମା। ହେଲୋ, ହେଲୋ, ହେଲୋ କହିଦିଅ ବେଟା। ହେଲୋ। ଗରମ ଗରମ ଲାଗୁଛେ, ନନି ଆମର ଖେଲୁଛନ୍। ଇନେ ଟିକେ ଏନ୍ତା ଯେନ୍ ଅଛେ କି ନୁହେଁ, ସେଲୋ ଟେପ୍। ଏଦି ଟିକେ ରହେବା, ଏଦି ଟିକେ ରହେବା, ଦୁଇ ଆଡ଼େ। ଦେଖ, ବୁଝଉଛନ୍ ଏଟା କେନ୍ତା ଲୁଡୁ ହେବା, କେନ୍ତା ଚିରି ହେଇଯାଇଛେ ବୋଲେ କେନ୍ତା କରଲେ କେନ୍ତା ହେବା, ବୁଝଉଛନ୍। ଆଉ ଆମର ପାଖେ ଗୋଟେ ମଝାପରା ଅଛେ, ସେନେ ମା ତାରିଣୀ ମନ୍ଦିର ହଉଛେ କହ, ଆଜକା କୁମ୍ ଭରୁଛନ୍ କହ, ଆଉ ରତ୍ନ ମୁଦ ଅଛେ ଆଜକା। ତ ଆଜ୍ ଯାଇକରି ଖାଲି ଆମେ ବୁଲି ଆସୁଁ, କେନ୍ ଜାଗାରେ ଅଛେ ସେ ମନ୍ଦିରଟା ଯେ, ଆଉ ବୁଲିକରି ଆସୁଁ। ତାପରେ ଫେର୍ ମନ୍ଦିର ପ୍ରତିଷ୍ଠା ଦିନେ ଯିମା ଗା, ବୁଲି ବୁଲା ଆସ୍ମା। ଆଉ ଯାହାର ଭାଗ୍ୟ ଥିସି ସେ ମନ୍ଦିର ପ୍ରତିଷ୍ଠା ଯିସି କହେସନ୍, ଯିସନ୍ କହେସନ୍। ତ ଆମେ ଯିସୁଁ, ଖାଲି ବୁଲି ବୁଲା କରି ଆଜକା ଆସୁଁ, ଆଉ ତାପରେ ଦେଖମା, 22 ତାରିଖ ତକ୍ ହେବା। ଆଜ୍ ହେଲା 17, 18, 19, 20, 21, 22 ତାରିଖ ଲାଷ୍ଟ ପୂର୍ଣ୍ଣାହୁତି ସେଦିନ। ଆଉ ଯୋ ବୁଲିକରି ଆସୁଁ ଭାଇ ଟିକେ ନା। ମାମା ଆଉ ଆଜ୍ କେନ୍ ଯିବାର, ହେ ମନ୍ଦିର ପ୍ରତିଷ୍ଠା ଦିନ ଯିମୁ କହୁଛୁଁ। ଆଜ୍ ଦାଦା ଆଉ ଗୁଟେ ଯାଉଛୁଁ, ବୁଲିକରି ପଲେଇ ଆସୁଁ ଟିକେ। ଓ ଲୁଡୁ ଖେଲୁଥିଲେ କହ, ଲୁଡୁ ଲୁଡା ଖେଲି ସାରଲେ ଆଉ ଏଛେନ୍ କାକିନି ମାନେ କାଣା କହେସନ୍ କି, ମାନେ ସାପ୍ ବାଲା ବହରୁଛନ୍। ତ ଇ ମାନେ ଯେନ୍ ଇ ମାନେ ଥିବେ ନେ, 23 ନେ। ହେଲେ ମୁଇଁ ନେ ସେନକେ ଥିବି। ସେନେ କେନ୍କେ ଯିବି, ହେଲେ ସେ ବି କରବା। ତ ମାନେ ଇଟା କେହି ବୁଝି ନି ପାରୁଥିବ ତାଙ୍କର ଲଢ଼ବାର୍ ମାନେ କାଟା। ହେଲେ ସାପ୍ ତ ଅଛେ, ଏଟା ସେ ସାପ୍ ତ ଅଛେ ବେଲେ ଇନେ ଯେନ୍ ସାପ୍ ତ ଏଟା ଖାଇବାର୍ ଲାଗି ଅଛେ ବୋଲେ ସେ ସାପ୍ କନ ଖାଏବା। ଆଉ ଜଣେ ଧର ଇନେ 24 ନେ ମୁଇଁ ଅଛେଁ, ଆଉ ଜଣେ ଆସିକରି 24 ନେ କେ ପଲେଇ ଆଇବା ହେଲେ ପହେଲା ଯେ ଥିବା ସେ ମରିଯିବା କହୁଛନ୍ ମାମା। ବାକି ସେମାନେ ନି କହୁଛନ୍। କେନ୍ତା ମରବା? କମେଣ୍ଟ କରିକିନା କହବ ତ, ହେସି କିନି ଯେ। ନାଇଁ ହୁଏ, ଦେଖ। ତ ଏଖନ ଦେଖ ଖେଲବା। ହଁ, ମୁଇଁ ଜିରୋ, ମୁଇଁ ଜିରୋ, ମୁଇଁ ଜିରୋ। ବାହାରଲି। ତ ଯାଉଛୁଁ ଏଟା ଆମେ ଏଖନ କାଣା କି ମଝାପରା। ଆଉ ଆଜକା କୁମ୍ ଥି ଧାନ୍ ଭରୁଛନ୍ କହ, ଏଖନ କେ ବନ୍ଦ ହେଇଯାଇଥିବା ଲେଖେ ଲାଗୁଛେ, ବାକି ଯାଇକରି ବୁଲିକରି ହେଲେ ଆସ୍ମା କହିଲୁ ଏଟା ତ ଡୁଗୁଦା। ଆଉ ଏଟା ଅଧା ବାଟ ହେଇଗଲୁନ ଆମେ। ଆଉ ଏଟା ବାହାରିକି ଯାଉଛୁଁ, ଯିମା ତାରିଣୀ ମନ୍ଦିର ପରେ। ଆଉ କେନ୍ ଜାଗା ନେ ଅଛେ ଜାନି ବି ନାଇଁ, ତ ପଚରେଇକରି ଯିମା, ଦେଖମା ମନ୍ଦିର କେନ୍ତା ଅଛେ, ଆଉ ପ୍ରତିଷ୍ଠା ଦିନେ ଯିମା, ଦେଖମା, ଭିଡିଓ ବନାମା। କାଲ୍ ପରଦିନ ପ୍ରତିଷ୍ଠା। କାଲ୍ ପରଦିନ। ଏଖନ ଲଗାତାର ଅଛେ କାଁ କାଇଁଟା? 22 ତାରିଖ ଯାଏ। ହଁ। 17, 18, 19, 20, 21, 22। 22 ତାରିଖ ତକ୍ କାଁ କାଁଟା ଅଛେ ପୁରା ରେଗୁଲାର ପୁରା। ମଝାପରା ପାଖେ ଯଦି ଯିଏ ବି ଅଛେ ବୋଲେ ଆସବ, ମନ୍ଦିର ପ୍ରତିଷ୍ଠା ଅଛେ, ମା ତାରିଣୀ ମନ୍ଦିର। ଆଉ ଆଜକା ଆମର ତାରିଣୀ ମନ୍ଦିର କେନ୍ ଅଛି? ଘଟଗାଁ। ହଁ, ଘଟଗାଁ ନୁ ଆସିଥିବା ସବୁ କାଣା କି? ପୂଜା ବିଧି। ପୂଜା ବିଧିର ସବୁ ସେନୁ। ଆଉ ଆଜକା ସେଟା କୁମ୍ ବି ଭରୁଛନ୍ ଧାନ୍, ହେନ ଆଜକା ହେଇଥିବା, ସ୍ଥାପନା କରିଥିବେ। ଆଉ ଆମେ ତ ଯାଇ ନି ପାରି, ତ ଏଖନ ଯାଉଛୁଁ, ଅନ୍ଧାର ହେଇଗଲାନ। ତ ଠିକ୍ ଅଛେ, ଯାଉଁ ଦେଖମା। ମହଲା ବାହାର ଯିବା ବୋଲେ ଏଖନ ଆଉ ଟିକେ ତ ଆଇନି। ହଁ, ଗୁଡ଼େ ଗୁଡ଼େ ଜିତିଛନ୍ ଯେ ଲଙ୍ଗଲ ବି ନି ଲାଗି। ହଁ, ହଁ, ହଁ। ଗୁଡ଼େ ଗୁଡ଼େ ଜିତି ବୋଲଛେ ଯେ ପାରୁଛନ୍ କି ନି କେଜାନେ। ହଇ। ଗୁଡ଼େ ଗୁଡ଼େ ନିହା ଜୋତେ ଆଉର 14,000 ଟଙ୍କା। ଓ। ମାନେ କେନ୍ତା ଲାଗବା? ଏଟା ଦେଖ, ଆମର ଏଟା ମଝାପରା ଗାଁ, ଏଟା ପଲେଇ ଆସିନୁ ଭିତରକେ, ଏଟା ଯାଉଛୁଁ। ଆଉ ଇଆଡ଼େ ଆମର ହସ୍ପିଟାଲଟା ଅଛେ କେଁ? ଏଟା ମେନ୍ ଗେଟ୍ ଏଟା ଆମର। ଏତ୍କିର୍ ଖନେ ନି ରହତ୍ କେଁ? ମେନ୍ ଗେଟ୍ଟା ସେଟା କେଁ, ସିଆଡ଼େ ଖୁଲା ଅଛେ ନା? ଇଆଡ଼େ ମଝାପରା ହାଇସ୍କୁଲଟା ଏଇଟା। ଆମେ ଏନେ 10 କ୍ଲାସ୍ ଏକ୍ଜାମ୍ ଦେଉଥିଲୁ, ବୋର୍ଡ ପରୀକ୍ଷା ଏଇଠାନେ। ଆଉ ଏଟା ହସ୍ପିଟାଲଟା ଦେଖ, ଏଟା ବହୁତ ବନିଗଲାନ ଏଖନ ଘର ମାନେ। ଆମେ ଏକ୍ଜାମ୍ ଦେଇ ଯେତେବେଲେ ଆସୁଥିଲୁ, ଏନେ ରହୁଥିଲୁ, ହେତେ ଘର ନି ଥାଇ ବିଲ୍ଡିଂ ମାନେ, ଏଖନ ବହୁତ ବିଲ୍ଡିଂ ହେଇଗଲା। ଆରୁ ସିଆଡ଼ୁ ଏଖନ ଗେଟ୍ଟା ଖୋଲିଛେ, ହେତେବେଲେ ଇଆଡ଼ୁ ଗେଟ୍ଟା ଥିଲା। ଆଜ ଦେଖ ପୁରୁଣା ଗେଟ୍ଟା, ଇଆଡ଼ୁ ବାହାରୁଥିଲୁ ଆମେ ଏଇଟା। ଇଟା ଦେଖ, ଇନୁ ଆରମ୍ଭ ହେଇଗଲା ମୀନା ବଜାର ନିହା ଲାଗେ ହେବାରଟା। ଏଇଗୁରା ଲାଗବା ଦେଖ, ଏଠାନେ ଭୋଗ ମଣ୍ଡପ, ଇଟା ଭୋଗ ମଣ୍ଡପ ଇଠାନେ ବନୁଛେ। ଇଟା ଦେଖ, ଟେଣ୍ଟ ମାନେ ଗଡ଼ା ହେଲାନ। ଆମର ତାରିଣୀ ମନ୍ଦିର ଦେଖ ଏଇଟା। ବନୁଛେ ନା। ଦେଖ, ମଜା ପରା ଏଇଟା ନା ଆମର ଏଟା ଭୋଗ ମଣ୍ଡପ, ଟେଣ୍ଟ ଗଡ଼ା ହଉଛି। ଏଇଟା ଦେଖ, ମେନ୍ ଗେଟ୍‌ଟା, ଇଆଡ଼େ ଟେଣ୍ଟ ଚାଲିଛେ। କାଲିନୁ ଭିଡ଼ ଭାଡ଼ ହେଇଯିବେ, କାମ ମାନେ ଚାଲିଛେ ଆଜକା। ଏଇଟା ଦେଖ, ତାରିଣୀ ମନ୍ଦିର ଆମର। ମସ୍ତ ଲାଗୁଛେ ପୁରା। କଲର୍ ଫଲର୍ ମାରିକିରି। ଆଉ ସିଆଡ଼େ ଦେଖ, ଯଜ୍ଞ ଲାଗି। ଏ ଦେଖ, ଧାନ ଭରୁଛନ୍ ପରେ ଭରୁଛନ୍। ଧାନ କେନୁ ଆନମା? 3 ଦିନ ଯାକର ଭରବେ। ଦେଖ, ଧାନ ଭରୁଛନ୍ ନ ଗୋ, ଆଜ୍ 19 ତାରିଖ ତକ୍ ଧାନ ଭରବେ। ବାକି ଆମେ ଧାନ ଗୁଟେ ଗୁଟେ ଜାଗାରେ ଦେସନ୍ କି ନି, ବୋଇଲେ ଆମେ ଘରୁ ଧାନ ନେଇକିରି ନି ଆସି। ବାକି ଯାଉଁ, ଫିର୍ ଭି ଉପରକେ ଚଢ଼ମା। ଦେଖ, ଏଠି ଲୋକମାନେ ବହୁତ। ଏଠି ଦେଖ, ଧାନ ନିଆ ବୋଲି ମାନେ ଆନିଛନ୍, ଧାନ ନେଇକିରି ବୋଇଲେ ଭାବୁଛନ୍ ତାଙ୍କରନୁ ଘିନି ପକାମୁ ଯୋଡ଼େ। ଏଇଟା ଦେଖ, ଯିମା ଆଉ ଧାନ ଭରମା। ତ ଆମର ଭାଗ୍ୟ ଥିଲା ବାଗିର ଲାଗୁଛେ। ଆମେ ଭାବୁଥିଲୁ ସରି ଯାଇଥିବା, ଅନ୍ଧାର ବି ହେଲା, ବାକି 3 ଦିନ ଯାକର ପୁରା ଭରା ହେବା ଏଠାନେ କୁମରେ ଧାନ। ତ ଏଇଟା ଦେଖ, ଉପରେ ଦେଇ ଚଢୁଛନ୍ ଆମେ। ତାରିଣୀ ମନ୍ଦିର ଏଇଟା, ଉପରକେ ଆମେ ଚାଲି ଚାଲି ଯାଉଛୁ। ଦେଖ, ଏରେ ବାପରେ, ଏରେ ବାପରେ। ଜୟ ମା ତାରିଣୀ। ପଲେଇ ଆସିଲୁ ଉପରେ ଆମେ। ଦେଖ, ଏଇଟା ମନ୍ଦିର ତଲର ଭିଉ ଦେଖ, ସିଢ଼ି କେନ୍ତା ମସ୍ତ ବନେଇ ଦେଇଛନ୍ ଇଆଡ଼େ। ଏଇଟା ଦେଖ, ଉପରେ ବି ଚଢୁଛନ୍ ଏଖାନଟା। ଉପରକେ ଚଢ଼ଲା, ଏଇଟା ଦେଖ। 3 ଦିନ ଯାକର ଭରବେ। ଦେଖ, ଏଟା ଉପରଟା ଏଠି ଧାନ ଭରା ହଉଛେ, କୁମରେ ଏଟା କୁମ ବନେଇଛେ ଏଟା। ଏଟା ହଲଟା ବି ଅଛେ ମସ୍ତ, ସିଆଡ଼େ ଧାନ ଭରବାର ଲାଗି। ସେଟା ସେଟିଂ ହଉଛି। ସିଆଡ଼େ ହୋମ ଯଜ୍ଞ ଲାଗି ବନୁଛେ, ଟେଣ୍ଟ ମାନେ ଗାଡୁଛନ୍। ସିଆଡ଼େ ଯିମା, ସିଆଡ଼େ ବି ଦେଖମା। 22 ତାରିଖ ତକ୍ ଚାଲବା। ଦେଖ, ଉପରନୁ ତଲର ନଜାରା ପୁରା ମସ୍ତ ଲାଗୁଛେ ଏଖେନ୍। ଆର୍ ସେ ସାଇଡଟା ଏଟା ଦେଖ, ହୋମ ଯଜ୍ଞ ଯେନ୍ଠାନେ ହେବା ସିଆଡ଼େ ଏଟା ବାଉଁଶ ପିଟା ପୁଟି କାମ ଚାଲିଛେ ସିଆଡ଼େ। ହୋମ ଯଜ୍ଞ ହେବା। ଆଉ ଦେଖ, ଏଟା ଧାନ ମାନେ ଇଆଡ଼େ ଭରୁଛନ୍। ଆମେ ବଢ଼ିଆ, ଆମର ଭାଗ୍ୟ ଥିଲା ଲେଖେ ଲାଗୁଛେ। ଆମେ ଭାବୁଥିଲୁ ଯେ ଭରି ନି ପାରୁ କହିକିରି, ବାକି ଯାହା ହଉ, ଭଗବାନଙ୍କର ଦୟାରୁ ମା ତାରିଣୀ ମନ୍ଦିର ଯେନ୍ଠାନେ କି ମଝାପଡ଼ାରେ ହଉଛେ, ସେଠାନେ ଆମେ ଆସିକିରି ଧାନ ଏଠାନେ ଆମେ ଭରି ପାରଲୁ। ହଁ, 7 ବଜିଗଲା ନା? 20 ମିନିଟ୍ 7 ବଜବା। ଯାହା ହଉ, ବଢ଼ିଆ ଲାଗଲା। ଆସ୍ମା ଘେ ଫ୍ୟାମିଲି ସାଙ୍ଗେ ଘେ ବୁଲିକିରି ଯିମା। ଫିଲହାଲ ଏଖେନ୍ ଅନ୍ଧାର ହେଇଗଲା। ଆଉ ଏଟା ମଝାପଡ଼ା ଗାଁ ଏ, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ, ଆମର ଧରୁଆଡି ଯେନ୍ ପାଖେ ଅଛେ ସେଠାନେ ଲେଢ଼ିମ, ସେଠାନେ ଏଟା ତାରିଣୀ ମନ୍ଦିରଟା ଆମର ପ୍ରତିଷ୍ଠା ହଉଛେ। ତ ଯେ ବି ପାଖେ ଅଛ ଆସିପାରବ। ଆଉ ଏଟା 22 ତାରିଖ ତକ୍ ଚାଲୁ ରହବା, 22 ତାରିଖ ଦିନ ପୂର୍ଣ୍ଣାହୁତି ହେବା ନା। ଆଉ ଆଜ୍ ହେଇଗଲା 17 ତାରିଖ, 17, 18, 19, 3 ଦିନଟା ପୁରା ମାନେ କୁମ୍ ଥିକେ ଧାନ ଭରା ହେବା। ତ ଯେ ବି ଯଦି ଭିଡ଼ିଓ ଦେଖବ, ଆସବ ଧାନ ଭରିକେ। ଯାହାର ଭାଗ୍ୟ ଥିସି ଧାନ ଭରସନ୍ କରସନ୍। ଆମେ ଆସ୍ନୁ ସନ୍ଧ୍ୟା ଟାଇମ୍ରେ, ଭାବଲୁ କି ବନ୍ଦ ହେଇଯାଇଥିବା, ବାକି ବନ୍ଦ ହେଇଯାଇଥିବା କାଣା, ଆଉ 19 ତାରିଖ ତକ୍ ଭରବେ କହେଲେ। ତ ଯାହା ହଉ, ଆମେ ଧାନ ଆନିନି, ଘିନି ପକାଲୁ, ଯୋଉ ଆସିଥିଲେ ଏନେ ମା ମାନେ, ତାଙ୍କନୁ ଘିନିକିରି ଭରିଦେଲୁ। ଆମର ଯାହା ହଉ କିସ୍ମତ ଥିଲା ବାଗିର ଲାଗୁଛେ। ତ ଯିମା ଏଖେନ୍ ତଲଦି, ଦେଖମା କେନ୍ତା କାଣା ହଉଛେ। ସିଧା 21, 22 ତାରିଖ। ଓ ଦେଖ, ଉପର ନୁ ଏଟା ତଲର ଭିଉ, ଯେନ୍ଟା କି ଏଠାନେ ହୋମ ଯଜ୍ଞ ସଂକୀର୍ତ୍ତନ ହବା ଏଇ ଜାଗାରେ। ଏଟା ଚାଲିଛେ, ଏଠାନେ କାମ ଚାଲିଛେ ଏଖେନ୍ ଫିଲହାଲ। ଦେଖ, ଏଟା ମନ୍ଦିରଟା କଲର ମାର ମସ୍ତ ଲାଗୁଛେ ଏଖନ ପୁରା ମନ୍ଦିରଟା ନା। ସାମନା ଆଡ଼େ ଆମେ ନିହା ଯାଉଁ, ସାମନା ଆଡ଼େ ବି ଯିମା ଆଉ ଦେଖମା ମନ୍ଦିରଟା। ଆମର୍ ମନ୍ଦିର ଦେଖ, ଏଇଟା ଏଣ୍ଟ୍ରି ଏ। ଆମେ ପହେଲା ସିଆଡ଼େ କୁମ୍ ଭରବାର୍, ସିଆଡ଼େ ଧାନ ଭରବାର୍, ସିଆଡ଼େ ଆମେ ପଲେଇ ଯାଇଥିଲୁ। ଆଉ ଦେଖ, ଏଖନ ଅନ୍ଧାର ହେଇଗଲାନ, ଜନା ନି ପଡ଼ବାର୍। ଆଉ ଇଆଡ଼େ ଦେଖ, ଏଟା ରାସ୍ତା ଏଇଟା, ସିଆଡ଼ୁ ଆମେ ଆସ୍ଲୁ, ହେଟା ସିଆଡ଼ୁ ଆସ୍ଲୁ। ଇଆଡ଼େ ବି ଏଟା ଲେଢିମଙ୍ଗ ସାଇଡ୍ ଯାଉଛେ ଏଇଟା ରାସ୍ତାଟା। ହେଟାନେ କମିଟି ହେଟାନେ କରାହେଇଛେ। ଆଉ ମହାପ୍ରଭୁ ନିହା ବସନ୍ ଦେଖ ସେ ଜାଗାରେ। ତ ଯିମା ଏଖେନ୍ ଭିତରକେ ଟିକେ ଯାଇକରି। ଦେଖ, ତାରିଣୀ ମନ୍ଦିର ଏଇଟା ଦେଖ, ସିଂହ ବି ଇଆଡ଼େ ବନା ହେଇଛେ ମହାପ୍ରଭୁ ମାନଙ୍କର ଏଇଟା। ନେ ଯେ ଯେ ଅନୁଦାନ କରିଛନ୍, ତାଙ୍କର ନାମରେ ବି ଲିପିବଦ୍ଧ ଅଛି ଏ ଜାଗାରେ। କଲରିଂ ଚାଲିଛେ କହ ଏଖେନ୍, ମାନେ କାଲ୍ ପରଦିନକେ ସରିଯିବା କାମଟା। ଏଟା ଦେଖ, ମହାପ୍ରଭୁ ଯେନେ କି ମା ତାରିଣୀ ସେନେ ବସବେ, ସେ ଜାଗାଟା ଏଇଟା। ଆଉ ଚାଲିଛେ ଏଖେନ୍ ସବୁ ଏଇଟା କାମ ମାନେ ଜୋରଦାର। ଏଇ ଜାଗାଟା ଏ ସେଟା। ବାହାରି ଫିରି ଇଆଡ଼େ ଫିର୍ ଏନ୍ତା ଭାଉଁରେ ଆରାମସେ ଏଟା କିନ୍ଦ୍ରି କିରି ଏଟା ରାସ୍ତା ଅଛେ ଦେଖ, ଭାଉଁରେ କିନ୍ଦ୍ରି କିରି ଏଟା ସବୁ ଲାଗ୍ବା ଏଇ ଜାଗା ଏଇଟା ଦେଖ। ରଙ୍ଗ ପେଣ୍ଟିଂ ଚାଲିଛେ। ତ ସେ ଜାଗାରେ ଗୁଟେ ବ୍ୟାନରଟେ ବି ଲଗା ହେଇଛେ, ସେ ବ୍ୟାନରରେ ଦେଖମା କେନ୍ତା। ଦେଖ, ଏଛେନ୍ ଅନ୍ଧାର ହେଇଗଲାନ, ଫିର୍ ବି ମାନେ କୁମ୍ରେ ଧାନ ଭରୁଛନ୍ ଦେଖ ଏଟା। ଏତି ଅନ୍ଧାରରେ ବି ବହୁତ, କାଏଁ 3 ଦିନଟେ ବି ଚାଲବା ଏ ଜାଗାରେ ନା, ଫିର୍ ବି ଲୋକ୍ ଆସୁଛନ୍ ଦେଖ, ଅନ୍ଧାର ଥି ବି ଧାନ ଭରୁଛନ୍। ଦିସ୍ତା ଯେ ସେମାନେ ଅଛନ୍ ନା। ମାନେ ଉତରି ଯିତେ। ଏଇ ଜାଗାରେ ଅଛେ, ବ୍ୟାନରଟା ଲାଗିଛେ, କେନ୍ ଦିନେ କାଣା ପ୍ରୋଗ୍ରାମ ମାନେ ଅଛେ, ସେଟା ଲାଗିଛେ ଏଇ ଜାଗାରେ। ଏଟା ଦେଖ, ମୁଇଁ ଫଟୋ ଉଠେଇକରି ଦେଇଦେବି ଯେଟା। 4 ଦିନ ହେବା, ବାକି 17 ତାରିଖ, 20, 21, 22।